ହ୍ୟାଲୋ ଏଭ୍ରିୱାନ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଜି ହଉଛେ ଶନିବାର ଆର୍ ଏବେକା ଟାଇମ୍ ହଉଛେ 10:30। ଆଉ ଇହାଦେକା ମୁଇଁ ଇଟା ବନଉଛେଁ ଭେଣି ବେସାର୍। ତ ଭେଣିକେ ଏନ୍ତା କରି କାଟି ଦେଇଛେଁ, ବେଶୀ ଛୋଟ୍ କରି ନା କାଟି, ଟିକେ ଟିକେ ଲମ୍ବା ଅଛେ। ଆଉ ଇଟାକେ ମୁଇଁ ଇହାଦେକା ତେଲ୍‌ରେ ଇଟା ଭାଜି ଦଉଛେଁ ଭଲ୍ କରି। ଆଉ ଏବେକା ଦେଖୁନ୍, ଇଟା ଭାଜି ହେଇଗଲାନ, ମୁଇଁ ସବୁ ଭେଣିକେ ଗୁଟେ ଜାଗାକେ କାଢ଼ିଦେମି। ଆଉ ଭେଣି କାଢ଼ିଦେଲି, ତାର୍ପରେ ଇଟା ପିଆଜ୍ ଦେଲି, ଗୁଟେ ପିଆଜ୍ କାଟି ଦେଇଛେଁ ଏନ୍ତା ଛୋଟ୍ ଛୋଟ୍ କରିକିରି। ଆଉ ପିଆଜ୍‌କେ ଟିକେ ଭଲସେ ଭାଜି ହେବାର୍‌କେ ଦେମି। ଆଉ ଇଟା ଦେଖୁନ୍, ସୁରସୋ, ଲେସୁନ୍ ଆରୁ ଅଦାର ପେଷ୍ଟ ଏ। ତ ଇଟାକେ ଦେଇଦେଲିନ ମୁଇଁ କରେଇରେ। ପିଆଜ୍ ଭାଜି ହେଲା ପରେ ଦେବେ। ତାର୍ପରେ ହଲ୍‌ଦି ଦେଲି, ଆଉ ଇଟାକେ ଭଲସେ ଭାଜ୍‌ମି ଟିକେ। ବେଶୀ ଟାଇମ୍ ତ ନା ଭାଜନ୍, ପିତା କରବା ନାହେଲେ, ବେଲେ କମ୍ ଟାଇମ୍ ଭାଜିଛେଁ। ଆଉ ତାର୍ପରେ ଇଟା ଦେଲିନ ପାତଲଘଣ୍ଟା, ଦୁଇ ତିନିଟା ଦେଖିକି ଦେବେ। ଯଦି ବେଶୀ ବନଉଥିବେ ବେଲେ ବେଶୀ ଦେବେ, ମୁଇଁ ତ ବେଶୀ ନା ବନାବାର୍, ହେଥିର ଲାଗି ତିନିଟା ପାତଲଘଣ୍ଟା ଦେଇଥିଲି। ଆର୍ ଏବେକା ଇଟା ପାତଲଘଣ୍ଟା ବି ଭଲସେ ସିଝି ଗଲାନ, ନୁନ୍ ଦେଇ ଦେଇଥିଲି ପାତଲଘଣ୍ଟାରେ। ଆଉ ଏବେକା ଇଟା ଦେଇ ଦଉଛେଁ ଭେଣି। ଭେଣି ଦେଲା ପରେ ପାଏନ୍ ଦେଇଦେମିନ, ଡାଇରେକ୍ଟ ହେଇଯିବା। ଆଉ ଭେଣି ବେସାରଟା ବହୁତ ଜଲ୍‌ଦି ହେଇଯାଏସି, ଟାଇମ୍ ନା ଲାଗେ। ପାତଲଘଣ୍ଟାରେ ନୁନ୍ ଦେଇଛେଁ ତ ଆଉ ନୁନ୍ ବି ଦେବାର୍‌କେ ନା ପଡ଼େ। ଆଉ ଏବେକା ଇଟା ଦେଲିନ କଞ୍ଚା ମିର୍ଚା ଦୁଇଟା, ବାସ୍ନା ଭଲ୍ ଆସ୍‌ବା ବୋଲିକିରି। ଆଉ ଏଟାକେ ଭଲସେ ଫୁଟବାର୍‌କେ ଦେମି। ଆଉ ସିଆଡ଼େ ମୁଇଁ ବସେଇଥିଲି ପୁଟଲ୍ ତରକାରୀ, ତ ସିଆଡ଼େ ପୁଟଲ୍ ତରକାରୀ ବି ବନଉଥିଲି। ଆଉ ଇଆଡ଼େ ଭେଣି ବସେଇଥିଲି ଇଟା। ଆଉ ଭେଣି ବି ଏବେକା ହେଇଗଲାନ, ଗ୍ୟାସ୍ ଅଫ୍ କରିକିରି ତାକେ କାଢ଼ିଦେମି ଅଲଗା ଜାଗାକେ। ଆର୍ ଦେଖୁନ୍, ରେଡ଼ି ହେଇଗଲା ମୋର୍ ଭେଣି ବେସାର୍। କେନ୍ତା ହେଇଛେ ଯେ କହେବେ। ଆର୍ ଏବେକା ଇଟା ଆମେ ଆସିଛୁଁ ଆମର୍ ବାଏର୍‌କେ। ଘରେ ରହି ରହି ପୁରା ବୋର୍ ଲାଗି ଯାଉଥିଲା, ସେଥିର ଲାଗି ପଲେଇ ଆସ୍‌ଲୁ। ଆଉ ଏବେକା ଇଟା ଦୁଇପହର ଟାଇମ୍ ଏ, 3 ବାଜିଥିଲା। ବାବୁ ଆସିକିରି କିନ୍ଦ୍ରି। ଆଉ କେଡ଼େ କେଡ଼େ ଆମ୍ ହେଇଛେ ଦେଖୁନ୍। ଆଉ କାଲିର ଧୁକାରେ ନିକେ ସବୁ ଆମ୍ ପୁରା ବହୁତେ ଆମ୍ ପଡ଼ିଯାଇଥିଲା, ଦେଖୁଛ ଏଇ ସାଇଡ୍‌ରେ ପଡ଼ିଛେ ବି। ଆଉ ଏଇଟା ଦେଖୁନ୍, ଆମ୍ ଯେନ୍ ପଡ଼ିଛେ, ଝଡ଼ିକିରି କେତେଟେ ପଡ଼ିଯାଇଛେ, ଏନ୍ତା ଖରାପ ହେଇଯାଉଛେ ନ, ଧୁକା ଧୁକି ହେଲେ ଏନ୍ତା ହେସି। କେତେ ଆମ୍ ପଡ଼ିଛେ ରେ। ଏଇଟା କେଁ ଆମ୍ ଏ? ଜୁହାର, ମୁଇଁ ଜସ୍ମିତା ଆରୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆରୁ ଆଜି ଆମେ ଆସିଛୁଁ ଇଟା ବୁଲି। ମୋର୍ ବ୍ୟାକ୍ ସାଇଡ୍‌ରେ ଅରମାନ ଅଛେ। ଓ ଇହାଦେକା ଟାଇମ୍ ହଉଛେ 3 ବାଜିଛେ, ଆମେ ଆସିଛୁଁ ଇଟା ଦୁଇପହର ଟାଇମ୍‌ରେ। ଆର୍ ଆଜି ଆମେ ଘରକେ ଗଲେ କାଣା ବନାମା ଯେ ସେଟା ବି ଦେଖାମି। ଓ ଇଟା ମୁଇଁ ଅଛେଁ ଯେନ, ଇନେ ଲେମ୍ବୁ ଗଛ୍ ଅଛେ। ଇଟା କାଗଜି ଲେମ୍ବୁ ଏ, ପୁରା ବଡ଼ ବଡ଼ ହେସି ଇଟା ଟାଇପ୍‌ର, ଦେଖିପାରୁଥିବେ, ଇଟା ଅଛି। ଆସୁନ୍ ବୁଲି ଯିମା। ଆର୍ ଏବେକା ଆସୁନ୍ ବୁଲାବୁଲି ଟିକେ କର୍ମା ସବୁଆଡ଼େ, ଭଲ୍ ଲାଗ୍‌ବା। ତ ଇଟା ଦେଖୁନ୍ କୁକୁଡ଼ା ମାନେ, ଇଟା ଦେଶୀ କୁକୁଡ଼ା। କେନ୍ତା ଖାଉଛନ୍? ଚିଆଁ ମାନେ ବି ଛୋଟ୍ ଛୋଟ୍‌ଟା ଅଛନ୍, କେତେ ସୁନ୍ଦର ସୁନ୍ଦର ଦିଶୁଛନ୍ ନାଇଁ? ଏନ୍ଜୟ କରୁନ୍ ସିନ୍‌ଟା। ଆଉ ଏବେକା ଇଟା ଅରମାନ ଯାଉଛେ ଗାଡ଼ି ଠାନ୍‌କେ, ଗାଡ଼ିକେ ଚଢ଼ଲାନ। ଇନ୍‌କେ ଆଇଲେ ସବୁବେଲେ ଏନ୍ତା ଉତ୍ପାତ ହେସି। ଦେଖିଲେ ତ କେନ୍ତା ଚଢ଼ିଗଲା ଗାଏକେ ଯେ। ଆଉ ଇଟା ଆମର୍ ଗାଡ଼ି ମାନେ ଯେନ୍ ଚାଷ୍ ଚୁଷା କରବାର୍ ଲାଗି ରଖା ହେଇଛେ। ଆଉ ଏବେକା ଦେଖଉଛେଁ ର, ପଇଡ଼ କେନ୍ତା ହୋଇଛେ ଦେଖବେ। ଆଉ ଇଟା ଦେଖୁନ୍ ପଇଡ଼, ପଇଡ଼ ଗଛ୍ ଏ। ଇନ ପାଞ୍ଚଟା କି ଛଅଟା ପଇଡ଼ ଗଛ୍ ଅଛେ। ଆଉ ଆମ୍ ବି ପାଖେ ଆମ୍ ଗଛ୍ ମାନେ ବି ଅଛେ। ଆଉ ଏବେକା ଇଟା ଦୁଇ ମା ପୁଅ ବସିଛୁଁ ଟାଙ୍କି ଠାନେ, ଆରୁ ଅରମାନକେ କରୁଛେ ଭୋକ୍, ଅଙ୍ଗୁର ଖାଇବା ସେ। ଆଉ ଇଟା ଦେଖୁନ୍, ଇଟା ହଉଛେ ଫାର୍ମ, କୁକୁଡ଼ା ଫାର୍ମ, ଯେନ୍ଟା କି ଫ୍ୟାନ୍ ମାନେ ଚଲୁଛେ। ଇଟା ମୁଇଁ ଇ ଭିଡିଓ ଦେଖେଇଥିଲି କୁକୁଡ଼ା ଫାର୍ମର, ସେ ଭିଡିଓର ଲିଙ୍କ୍ ମୁଇଁ ଦେଇଦେମି ଡିସ୍କ୍ରିପସନ୍‌ରେ। ଆଉ ଇଟା ଶୋ ଗଛ୍ ମାନେ। ଆଉ ଏବେକା ଆମେ ଇଟା ଯାଉଛୁଁ ଭିତରକେ, କ୍ୱାର୍ଟର ଭିତରକେ, ବାରିର କ୍ୱାର୍ଟରରେ। ତ ଇଟା ଦେଖୁନ୍, ପଲେଇ ଆସ୍ଲୁନ। ବାହାରେ ବହୁତ ଗରମ ହଉଥିଲା, ହେଥିର ଲାଗି। ଆଉ ଇନ ନିକେ ଶୁଇସନ୍ ବି ରାତି, ସେଥିର ଲାଗି ଖଟ୍ ଖୁଟା ସବୁ ଅଛି, ବେଡ୍ ବି ପଡ଼ିଛି। ଆଉ ଇନ ସବୁ ସାମାନ ରଖା ହେସି, ଟ୍ରାକ୍ଟରର ସାମାନ ବି, ଆଉ ଚାଷର ସାମାନ ବି, ସାର୍ ଉଷୋ, ଏନ୍ତା ସବୁ ଜିନିଷ୍। ତାର୍ ପରେ ମାଛ ଚାଷର ଲାଗି ସେ ଜାଲ୍ ଜୁଲା, ତାର୍ ପରେ ମାଛ ଦାନା, କୁକୁଡ଼ା ଦାନା ସବୁ ଇନ ଥିସି। ଆଉ ମୂଷା କାଟି ଦଉଥିଲେ ଯେ ସେଥିର ଲାଗି ଏଟା ଗୁଟେ, ମାନେ ଲକ୍ କରାହେଇଛେ। ଇନ ସବୁ ସୁବିଧା ଅଛେ, ଫ୍ୟାନ୍ ଫୁନା ସବୁ ରଖା ହେଇଛେ। ନାଇହେଲେ ରାତିରେ କେନ୍ତା ଶୁଇବେ, ଗରମ ହେସି କିନି ବହୁତେ। ଆଉ ଏବେକା ଯାଉଁ ଭିତରର୍ କ୍ୱାର୍ଟରକେ ପୁରା। ଆଉ ଇଟା ଦେଖୁନ୍, ପୁରା ଭିତରର୍ କ୍ୱାର୍ଟର ଏ। ତ ଇନ ଇଟା ସବୁ ଟ୍ରାକ୍ଟରର ସାମାନ ଅଛେ, ନଟ୍ ନୁଟା ଯେନ୍ କାଣା କାଣା, ଆରୁ କୁଏଡ଼, ଗଅଁତି, କାଣା କାଣା ଯେନ୍ କହେସନ୍ ନେକେ ସବୁ ଅଛେ। ଆଉ ଗ୍ୟାସ୍‌ର ଚୁଇଲ୍ ଚୁଲା ବି ଅଛେ। କ୍ୱାର୍ଟର ଭିତରେ। ହଁ, ଆ, ବାହାରକେ ଯିମା। ଏଇଟା ଗୁଟେ, ଏବେକା ଅଛୁ ଆମେ ମାଛ୍ ଚାଷ୍ ଠାନେ, ଯେନ୍ ଜାଁଲା ଚାଷ୍ କରାହେସି ଆମର୍। ଆଉ ଇଆଡ଼େ ଇଟା ଆମର୍ ଧାନ୍ ଚାଷ୍ କରାହେଇଛେ। ଧାନ୍ ବି ବସଲାନ ସିଆଡ଼େ। ଆଉ ଇନ ଆମର୍ ମାଛ ଜାଁଲା ଚାଷ୍ ଯେନ୍ ହେସି, କରାହେସି ଯେନ୍। ଇହାଦେକା ଇଟା ବେଲା ଟାଇମ୍ ଏ ଯେ ପାନିଟା ଏନ୍ତା ଦିଶୁଛେ। ଆଉ ଇହାଦେକା ନା ଆଜ୍ଞା ଦାନା ପକାଲେ ବି ମାଛ ନାଇଁ ଆସନ୍। ଖରା ଟାଇମ୍ ଗଲେ ଯାଇକରି ଆଏସନ୍, ସନ୍ଧ୍ୟା ଟାଇମ୍‌ରେ ନାହେଲେ ସକାଲ ଟାଇମ୍‌ରେ ଆଏସନ୍, ନାହେଲେ ତ ମୁଇଁ ଦେଖେଇ ଦେଇଥିତି। ଆଉ ଏବେକା ଆମେ ଯାଉଛୁଁ ସେ ସାଇଡ୍‌କେ। ଆଉ ଇଟା ଯେନ୍ ଆଜ୍ଞା ଧାନ୍ ଚାଷ୍ କରାହେଇଛେ, ଇ ଡୁଲି ଆଉ ଇଆଡ଼ର ଡୁଲି, ଇ ଦୁଇଟା ମିକ୍ସ କରିକିରି ଇଟା ବି ପୁରା ବଡ଼ଟା ଗୁଟେ କୁଡ଼ା ହେବା। ଇନ ବି ଜାଁଲା ଚାଷ୍ ହେବା। ସେ ସାଇଡ୍‌ରେ ଟିକେ କୁଡ଼ା ବି ହେଇଥିଲା ନ, ବାକି କେନାଲ୍ ପାଏନ୍ ଆସବାର୍ ଲାଗି ନା କୁଡ଼ି ପାରଲି, ପାଏନ୍ ପଲେଇ ଆସଲା ଯେ। ଆଉ ଧାନ୍ ବି ଇଟା ହେଲାନ, ଆଉ ଇଆଡ଼େ ନଡ଼ିଆ ଗଛ୍ ମାନେ ବି ଇଟା ଅଛେ, ଜଗା ହେଇଛେ। ଦେଖୁନ୍, ଧାନ୍ କେତେ ବଢ଼ିଆ ସେ ହେଇଛେ, ପାଚଲାନ ସବୁ ଧାନ୍। ଖାଲି ଏଇଟା ଗୋଟେ ଛୋଟ ଅଛି, ଆଉ ଉପରେ ଗୋଟେ ଅଛି। ଆଉ ନାଇନ, ସବୁ ଆମ୍ ଖାଇ ନେଲୁନ ଆମେ। ଆଉ ଇଟା ଆମର୍ ଆମ୍ ଗଛ୍ ଏ, ଇଟା ବଡ଼ ଆମ୍ ଗଛ୍ ଏ, ଇଟା ବହୁତ ପୁରୁଣା ଆମ୍ ଗଛ୍ ଏ। ଇଥିରେ ବହୁତଟେ ଆମ୍ ଫଲିଛେ, ଇହାଦେକା ବି ଫଲିଛେ, ସବୁବେଲେ ଫଲସି। ଆଉ ଇନର୍ ଆମ୍ ବହୁତ ବଢ଼ିଆ ମିଠା ଲାଗ୍ସି ଏ। ଆଉ ବଡ଼ ବଡ଼ ପୁରା ହେଇଥିଲା, ବାକି କ୍ୟାମେରାରେ ଛୋଟ୍ ଦିଶୁଛେ। ଆଉ ହେତେ ଉପରକେ ଦିଶୁ ବି ନାଇଁ ଥାଇ। ଆଉ ଇଟା ଦେଖୁନ୍, ପୁରା ଉପରେ କେତେ ଜୋର୍ ଫଲିଛେ ଯେ। ଆଉ ତଲୁ ଥାଇକିରି ସୁଟିଂ କଲା ବେଲେ ହେତ୍କି ଭଲସେ ଆମ୍ ବଡ଼ ବଡ଼ଟା ନାଇଁ ଦିଶଥି, ଛୋଟ୍ ଛୋଟ୍ ଦିଶୁଛେ। ତ ଦେଖୁନ୍, କେତେ ଜୋର୍ ହେଇଛେ ଯେ ଇଟା ଆମ୍। ଆଉ ଧୁକାରେ ତ ବହୁତେ ଆମ୍ ଝଡ଼ି ବି ଗଲା। ଆଉ ଇଟା ହଉଛେ ଆମର୍ ପାତାଲ ବୋର୍। ଆମେ ଯେନ୍ ପାଏନ୍ ପିଇସୁଁ ନା ଘରେ, ତ ଡେଲି ଇନୁ ହିଁ ପାଏନ୍ ନେବାର୍‌କେ ପଡ଼୍ସି ଘରକେ। ଇନର୍ ପାଏନ୍ ବହୁତ ବଢ଼ିଆ ଲାଗ୍ସି। ଆର୍ ଆମର୍ ଘରେ ଯେନ୍ କୁଆଁ ଅଛି ନା, ସେ କୁଆଁର ପାଏନ୍ ଟିକେ ପିଇ ନାଇଁ ହୁଏ। ନୁନିଆ ନୁନିଆ ଟାଇପ୍‌ର ଗୁଟେ ଅଲଗା ଲାଗ୍ସି, ମୋଟା ଲାଗ୍ସି। ଆଉ ବନ୍ଦ କରିଦେଲି ଇହାଦିକା। ଆଉ ଇଟା ସେ ଯେନ୍ ଗାଡ଼ି ନେ ରଖା ହେଇଥିଲା କେଁ, ହେ ସାଇଡ୍‌ରଟା ଏ। ତ ଇନ ବି ଆମ୍ ଗଛ୍ ଅଛି, ଇନ ବି ଫଲିଛେ। ଆଉ ଇଟା ଦେଖୁନ୍, ବାଇଗନ୍ ଗଛ୍ କେତେ ଛୋଟ୍‌ଟେ ଅଛି, ପୁରା ଛୋଟ୍‌ଟେ ଅଛି ଆଉ କେନ୍ତା ବାଇଗନ୍ ଫଲଲାନ ଯେ। ଇଟା ବୋଧେ ହାଇବ୍ରିଡ୍ ବାଇଗନ୍ ଏ କେଁ ହେଲେ। ଆଉ ଇଟା ବି ପଇଡ଼ ଗଛ୍ ଏ। ତ ଇନ କହିଥିଲି ଯେନ୍ ପାଞ୍ଚଟା କି ଛଅଟା ଅଛି। ଆଉ ଫେର୍ ଆମେ ବୁଲି ବୁଲା କରି ପଲେଇ ଆସ୍ଲୁନ ଭିତର୍‌କେ। ଆର୍ ଏବେକା ବସିଛୁଁ ଦୁଇ ମା ପୁଅ। ଆର୍ ଅରମାନର ତ ଅଙ୍ଗୁର ନା ସରବାର୍, ସେ ଖାଲି ଖାଉଛେ, ଅଙ୍ଗୁର ଧରିଛେ ଆଉ କିନ୍ଦ୍ରି କିନ୍ଦ୍ରି। ତ ଆଉ କେଁ ହେବା କି ରହେମୁ ଆଉ ପଲାମୁ। 4 ଉପରେ, 4 ବାଜବାର୍ ବାଗିର୍ ହେଇଗଲାନ। 4 ଉପରେ ବାଜି ବସଲାନ। ଆଉ ଆଜି ଅରମାନ ଶୁଇକିରି ଉଠଲା ଆର୍ ଇନକେ ଆସିଥିଲୁ ଏଟା। ଆଉ ଇନ ପାରା ମାନେ ଯେନ୍ ରହେସନ୍, ଦେଖୁନ୍ କେତେ ଛୋଟ୍ଟେ ପାରା ଅଛେ, ପାରା ଛୁଆଟେ ଅଛେ। ଇ ବୁଗାରେ ଏଇଟା ଯେନ୍ ମୁଇଁ ଜୁମ୍ କଲି ନା, ଏଇଠାନେ ଏଇଟା ଅଛେ। ସେ ବତକ ଭଲିଆ ଦିଶୁଛେ, ଆଉ ସବୁ ପାରା ବସିଛନ୍, କେଡ଼େ ସୁନ୍ଦର ଦିଶୁଛନ୍। ଦୁଇପହର ଟାଇମ୍ରେ ନିକେ ମାନେ ଇନ ଥିସନ୍, ବେଲେ ଖରା ଟାଇମ୍ରେ ନା ଯାନ୍, ଆଉ ଟିକେ ସନ୍ଧ୍ୟା ହେଲେ ଉଡ଼ିକିରି ବାହାର ଆଡ଼େ ଯାଏସନ୍, ଫେର୍ ପଲେଇ ଆଏସନ୍। ଆଉ ଇଟା ଗୋଲାପ ଗଛ୍, ଫୁଲ୍ ଫୁଟିଛେ। ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ଇଟା ରଜନୀଗନ୍ଧା ବି ହେଇ ବସଲାନ, କୁଢ଼ୁ ହେଲାନ, ନୁହେଁ ଫୁଟବାର୍ ତେଲ୍। ଆଉ ସିଆଡ଼େ ବି ଏଟା ଗୋଲାପ ଗଛ୍ ହିଁ ଅଛେ। ଆଉ ବାକି ଭିଡ଼ିଓ ମାନଙ୍କୁ ବି ଦେଖେଇଛେଁ, ଆଗଲିର୍ ଭିଡ଼ିଓ ମାନଙ୍କୁ ଗୋଲାପ ଗଛ୍। ଆଉ ଏବେକା ଆମେ ପଲେଇ ଆସ୍ଲୁନ ଘରକେ, ଆଉ ଇହାଦେକା ଏଟା ଆମେ ବନଉଛୁଁ ବେଲ୍ ପେନ୍। ତ 4:30, 5 ବାଜିଗଲା ଆସ୍ବାର୍କେ ଘରକେ। ଆଉ ଆଏଲା ପରେ ବେଲ୍ ପେନ୍ ଇଟା ମୁଇଁ ବନଉଥିଲି। ଇଟା ବି ବାରିର ବେଲ୍ ଏ। ହେନ ବେଲ୍ ଗଛ୍ ଅଛେ ବହୁତ ବଡ଼ଟା ଗୁଟେ, ବହୁତଟେ ଫଲିଛେ ବି। ଆଉ ଭଲ୍ସେ ତାକେ ମୁଇଁ ବେଲ୍ଟାକେ କୁରିଦେଲି ଚାମଚ ଗୁଟେରେ ଆଉ ଥଣ୍ଡା ପାଏନ୍ ଦେଇ ଦେଇଛେଁ। ଆଉ ଇଟାକେ ନେଇକେ ଭଲ୍ସେ ଟିକେ ଚିଟକି ଦେଇକିରି ଅଲଗେଇ ଦେଲିନ ତାର୍ ଯେନ୍ ମଞ୍ଜି ମୁଞ୍ଜା ନା ଥିସି କେଁ ସବୁକେ। ଆଉ ଇ ସବୁକେ ଅଲଗେଇ ଦେମି, ତାର୍ ପରେ ଏଥିରେ ଲେମ୍ବୁ ଦେମି। ଆଉ ଏବେକା ଲେମ୍ବୁ ଗୁଟେକେ ଦେଇ ଦଉଛେଁ, ଚିପି କରି ରସ୍ ବାହାର କରି ଦେଇକିରି। ଆଉ ବେଲ୍ ପାଏନ୍ ନେଇକେ ଏନ୍ତା ଖରା ମାସେ ପିଇଲେ ଭଲ୍ ଲାଗ୍ସି। ଆଉ ଇ ବେଲ୍ ବି ପାଚିଥିଲାନ। ଆଉ ଏବେକା ଚିନି ଦେଇ ଦଉଛେଁ, 4-5 ଚାମଚ ବାଗିର୍ ଦେମି, ଯେତ୍କି ଲାଗ୍ବା ସେ ଅନୁସାରେ ଦେବି। ଆଉ ଏଟାକେ ଭଲ୍ସେ ମିକ୍ସ କରିଦେମି ଇହାଦେକା। ଆଉ ଏଟା ଭଲ୍ସେ ମିକ୍ସ ହେଇଗଲାନ, ଆଉ ଏବେକା ମୁଇଁ ଦେଇଦେମି ଅରମାନକେ ପିଇବାର୍କେ। ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ରହେଲି, ଜୁହାର। Thank you.